ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥୁନ୍। ଆଉ ଯେ ଆଜି ହେଲାନ ଲାଷ୍ଟ ପାଲିର ଗୁରୁବାର। ଏଇଟା ଦେଖୁନ୍, ମୁଇଁ ମହାଲକ୍ଷ୍ମୀ ବସେଇ ସାରିଲିନ। ତାପରେ ଏଇଟା ନାନୀ ଆସିକରି ତାଙ୍କର ବହି ବୁହା ପଢ଼ୁଛନ୍। ମୁଇଁ ବି ବହି ପଢ଼ି ସାରିଛେଁ। ଆଉ ଇଆଡ଼େ ଦେଖୁନ୍, ରନ୍ଧା ବଢ଼ା ଆମର୍ ଆରମ୍ଭ ହେଇଗଲାନ, ଯେନ୍ଟା କି ଏଟା ମୁଇଁ ମୁଗ୍ ଆଉ ଯେ ଅରୁଆ ଚାଉଲ୍ ବୁତରେଇଛେଁ ଫୁଲକା କରବାର୍ କେ, ଆଉ ଏଟା ଯେ ଅଟକେଲ୍ କରବାର୍ ଲାଗି ଚାଉଲ୍ ବୁତରେଇ ଦେଇଛେଁ। ତ ସବୁଥିରଟା ଅଲଗା ଅଲଗା ଏଟା କରିଥିଲି। ତ ଦେଖୁନ୍, ଅଧା ଅଧିଆ ରନ୍ଧା ବଢ଼ା ସରଲା। ଆଉ ତାପରେ ଏଇଟା ଫୁଲକା ବନଉଛନ୍, ନାନୀକେ ଛାନ ବଏଲି, ତ ସେମାନେ ଏଇଟା ଛନାଛୁନି କରୁଛନ୍। ଆଉ ଆଜି ଲାଇଟ୍ ଯାଇଥିଲା କିନି, ତ ଲାଇଟ୍ ନାଇଁ ଗଲେ ବି ଚୁଲ୍ହି ଏକା ଆମେ ଜାଲସୁଁ। ଚୁଲ୍ ନାଇଁ ଜାଲଲେ ନାଇଁ କେନେ ହେଇପାରେ ଜଲ୍ଦି ଜଲ୍ଦି କରି, ଅନ୍ଧାର ହେଇଯାଏସି କିନି ଲାଇଟ୍ ଗଲେ, ତାପରେ ଆଉ କିଛି ବି ନାଇଁ ଦିଶେ। ତ ଇଟା ଦେଖୁନ୍, ପୁରୀ କରାହଉଛେ, ଯେନ୍ଟା କି ଆଜି ଇଟା ମହାପ୍ରଭୁଙ୍କୁ ପୁରୀ ଦେଇକରି ବି ରଖସନ୍, ଆଉ ଯେ ଅଟକେଲ୍ ଦେଇକରି ଅଟକାସନ୍, ପୁରୀ ଦେଇକରି ଯେ ପୁରା ପୁରି କରି ଥାଉ ଘର ଦ୍ୱାର ବୋଲସନ୍, ଆରୁ ପୁରୀ ବି କରାହଉଛେ। ତ ଏଟା ଦେଖୁନ୍, ରାତିରର୍ କାମ୍ ବି ଇହାଛିନିକା ସରିଯାଉଛେ। ତ ରାତି ନହେଲେ ଫେର୍ ବି ରୁଟି କରା ପଡ଼୍ସି ନା, ହେଥିର୍ ଲାଗି ପୁରୀ କରିଦେଲେ ବି ଥରେକେ କାମ୍ ପଟବା। ତ ହେଥିର୍ ଲାଗି ଥରେକେନ ସବୁ କରାହେଲା। ତାପରେ ଏଇଟା ଲାଷ୍ଟକେ ଭାତ୍ ବସାଲି, ଭାତ୍ ହେଲାକେ ଏଇଟା ତାପରେ ଭୁଗ ଲଗେଇ ଆସିଲିନ ଦେଖୁନ୍। ଆଉ ଇଠାନେ ମିଲ୍କି ବି ଗାଧି ଗୁଧା କରି ଆସିଛେ ଇହାଛିନିକା। ସେ ଗୁଟେ ପ୍ଲାଷ୍ଟିକ୍‌ର ନାଇକେଁ କୃଷ୍ଣ ମହାପ୍ରଭୁଟେ ରଖିଛେ, ଯେନ୍ଟା କି ମୁଇଁ ଶୋ କରବାର୍ ଲାଗି ଆନିଥିଲି ଘରକେ, ବୋଇଲେ ସୁନ୍ଦର ଦିଶୁଛନ୍ କିନି, ତ ଘରେ ରଖବ ବୋଇଲେ ବିନା ପୂଜା ପାଠ କରି କରି ଯେନ୍ ରଖସନ୍ ନାଇକେଁ, ହେନ୍ତା ଆନିଥିଲି। ତ ସେ ବୁପ୍ରି ନାଇକେଁ ଆନିକରି ଖାଲି ଏନ୍ତା ଗୁରୁବାର ଦିନ ହେଲେ ନାଇକେଁ ଆନିକରି ମହାପ୍ରଭୁ ଘରେ ନ ବସେଇ ଦଉଛେ କି ଯେନ୍ଟା କି ତାଙ୍କୁ ପୁରା ମହାପ୍ରଭୁ ହିସାବେ ତମେ ମାନବ। ତାପରେ ସେ ଧରିକରି ଯହିଁ ତହିଁ କିନ୍ଦ୍ରି କିନ୍ଦ୍ରି କରି ସେଟାକେ ପକଉଥିବା, ଖେଲୁଥିବା, ତ ହେନ୍ତା କଲେ ଭଲ୍ ନାଇଁ ଲାଗେ କିନି। ତ ଇଟା ତାହାକେ ମୁଇଁ କହୁଛେଁ, ନା ନେବୁ ତ ଭଲ୍ କରି ରଖବୁ ବୋଲଛେଁ। ତ ସେ ହଁ କହୁଛେ, ଆଉ ଉପରେ ଏଟା ବସେଇ ଦେଇଛେ। ଆଉ ଦେଖୁନ୍, ଏଟା ମୁଇଁ ଭୋଗ ମାନେ ସବ୍ ଆନି ଉନା କରି ତାହାକେ କହେଲି କି ଜୁଗିଥା ବୋଲିକରି। ତ ସେ ନାଇକେଁ ଜୁଗିଥିସି, ଯେନ୍ଟା ନାଇଁ ଛିଁ ବଲବ ନାଇକେଁ ସେ ବିଲକୁଲ୍ ବି ନାଇଁ ଛିଏ। ଦେଖୁନ୍, ଗୁଟେ ଗୁଟେ ଛୁଆ ଥିଲେ ନାଇକେଁ ଏଠାନେ ପିଠା ମଡ଼ା ଯେନ୍ଟା ଥୁଆ ହେଇଥିସି ନେ, ଧର ଖାଇବାର୍ ଲାଗି ହଉ କି ଫିକବାର୍ ଲାଗି ହଉ, ସେମାନେ ଟପନ ପୁରା ଧରି ପକାସନ୍ କିନି। ତ ସେ ନାଇକେଁ ବିଲକୁଲ୍ ବି ନାଇଁ ଛିଏ ଆମର୍ ମିଲ୍କି, ପୁରା ସୁନା ପିଲା। ତ ଏଇନା ବଇସଛେ ନା, ସେ ଚୁପଡ଼ି ଦେଖୁଥୁସି ବି। ତ ଆଉ ଘଣ୍ଟି ନିଜେ ମୁଇଁ ବଜାମି ବୋଲଛେ। ମା, ତୁଇ ଭୋଗ ଲଗା, ମୁଇଁ ଘଣ୍ଟି ବଜେଇ ଦଉଛେଁ ବୋଲେ, ତୋର ହେଲ୍ପ କରି ଲାଗୁଛେଁ ବୋଲସି ଫେରି। ତ ସବୁବେଲେ ନିକେ ମୋର୍ ହେଲ୍ପ କରବାର୍ ଲାଗି ଥିସି ନ ସେ ମୋର୍ ସାଙ୍ଗେ। ତ ଯେତେବେଲେ ସିଲାମି ବି ସେ ହେଲ୍ପ କରୁଥିସି, କେତେବେଲେ ଯଦି କଟାକୁଟି କରୁଥିମି ସେ ମୋର୍ ହେଲ୍ପ କରୁଥିବା। ମାର୍କେଟରୁ ଯଦି ଆସ୍ମି ତୁନ୍ ଶାଗ୍ ଧରିକରି ବେଲେ ସେ ଫ୍ରିଜରେ ଭରି ଯା ମୋର୍ ହେଲ୍ପ କରବା। ତ କେତେଟେ ମୋର୍ ହେଲ୍ପ କରସି ନାଇଁ କହନ ସେ। ତ ଇଟା ମୋର୍ ସାଙ୍ଗେ ଘଣ୍ଟି ବଜେଇକରି ସେ ହେଲ୍ପ କରି ଲାଗୁଛେ। ତ ମୁଇଁ କହୁଛେଁ ମହାପ୍ରଭୁ ଲାଗି ଘଣ୍ଟି ବଜା, ଆଉ ମତେ ଟିକେ ଜାଗା ଦେ ବେଲେ, ତୁଇ ନାଇଁ ବସନ, ମୁଇଁ ବସିଛେଁ, ତୁଇ ତଲେ ବସ ବୋଲଛେ। ଦେଖୁନ୍, ପଟିରେ ମତେ ଜାଗା ବି ସେ ନାଇଁ ଦେବା। ତ ଇଟା ମୁଇଁ ଭାବଲି କି ଧୂପ୍ ଟିକେ ଆନ ଯେ ଦେଇଦେମା ବୋଲିକରି। ସବୁ ପାଲି ଧୂପ୍ ଟିକେ ଦିଆହେସି, କାଏଁଥିର୍ ଲାଗି ନିଆଁ ଜାଲଲେ ଇଟା ଗୁଟେ ତାମାନେ ଫାଇଦା ମିଲିଯାଏସି, ନାଇଁ ହେଲେ କେତେ ଲଗଉଥିବନ, କେତେବେଲେ ଲାଗେନି ସେ କୁଇଲା ମାନଙ୍କୁ, ଆଉ ଫୁକବାର୍ କେ ବି ପଡ଼୍ସି କିନି, ହେଥିର୍ ଲାଗି ନାଇଁ। ଆଜି ଫୁକନ୍ ନାଇଁ ବଲସନ୍, ବାକି ନାଇଁ ଫୁକଲେ ଫେର୍ ନାଇଁ ଚଲ, ତ ହେଥିର୍ ଲାଗି ସେ ଧରିକି ନି ଖାତାକେ ଟିକେ ଟିକେ ଖାଲି ହାତେ ଧୁକବାର୍ କେ ପଡ଼୍ସି। ହେଥିର୍ ଲାଗି ଗୁରୁବାର ଦିନ ହେଲା ଚାରି ପାଲି ଆମେ ନିଆଁ ଜାଲି ଦେସୁଁ। ଆଉ ଟିକେ ଟିକେ ଧୂପ୍ ଦେଖୁନ୍ ଦେଇଦେଲି। ଇଟା ଦେଖୁନ୍ ଭୋଗ ଲଗେଇ ଦଉଛେଁ, ଯେନ୍ଟା କି ଆଜି ସବୁ ହେଇଥିଲା, ଖିରି ବି ହେଇଥିଲା, ଅଟକେଲ୍ ବି ହେଇଥିଲା। ଖିରି, ଅଟକେଲ୍, ପିଠା ଆଉ ଯେ ପୁରୀ, ଯେନ୍ଟା କି ଆମେ ମଝିପାଲି ନାଇଁ କରି କିଛି, କିଛି ବି ନାଇଁ କରି କହ ତ, ଖାଲି ଖିଚଡ଼ି ଟିକେ, ଖଟା ଟିକେ ଲଗେଇକରି ଭୋଗ ଲଗେଇ ଦେଇଥିଲୁ। ତ ଇ ପାଲି ଫେର୍ ଛୁଆମାନଙ୍କର ଛୁଟି ବି ଅଛେ, ଆଉ ତାପରେ ଯେ ସମସ୍ତେ ଘରେ ଅଛନ୍, ଆଉ ଲାଷ୍ଟ ପାଲିଟା ବି ତ ହେଥିର୍ ଲାଗି ସବୁକେ ଆମେ କରି ପକାଲୁ। ଆମେ କାଣା, ସମସ୍ତେ କରିଥିବେ, ପ୍ରାୟ ଲୋକ୍ କରସନ୍, ଆଉ ଯେନ୍ ମାନଙ୍କର୍ ରହିଯାଏସି ଗୁଟେ ପାଲି ଅଧେ, ଫୁସ୍ ମାସେ ବି ବସାସନ୍। ବାକି ମୋର୍ ମା ଘର୍ ଆଡ଼େ, ମୋର୍ ମାମୁଁ ଘରେ ନାଇକେଁ, ଫୁସ୍ ମାସେ ବି ଚାର୍ ପାଲି ଆମେ ବସାସୁଁ। ଆମର୍ ଧାନ୍ ପାନ୍ ବି ଆଉଥିସି କି ନି ଆଚିନି, ତ ଆମେ ସେ ଫୁସ୍ ପୁନିକେ ନାଇକେଁ ପୁରା ଫୁସ୍ ପୁନି ହିସାବେ ପୁରା ଭଲ୍ ଲାଗ୍ସି, ଯେନ୍ଟା କି ଇନେ ହେନ୍ତା ଆଉ ଆମେ ତାମାନେ ଅନୁଭବ୍ ବି କରି ନାଇଁ ପାରବା କି ଆଜି ଫୁସ୍ ପୁନି ବୋଲିକରି। ବାକି ସେଠାନେ ନାଇକେଁ ପୁରା ଭଲ୍ସେ ତାମାନେ 3 ବଜେରୁ ରାତ୍ ପହଁତିଆରେ ଉଠିକରି ପିଠା ମଡ଼ା ସବୁ ଦେଇକରି ହଲିଆ ଭୁତିଆ ସମସ୍ତଙ୍କୁ ତାର୍ମାନେ ଦିଆହେସି। ତ ଆମେ ଫୁସ୍ ମାସର୍ ବି ଚାର୍ ପାଲି ମୋର୍ ନାନୀ ବସାସି, ଯେନ୍ଟା କି ମୋର୍ ମା'ର ମା। ତ ହେନ୍ତା କରୁଛନ୍, ଇହାଚିନି ବି ମୋର୍ ମାଇଁ ଘରେ ବସଉଛନ୍ ଗାଁ, ସେ ଗୁଟେ ଗୁଟେ ନ ଝୁଣ୍ଟି ଦେସନ୍, ହେନ୍ତା ଯେନ୍ ଝୁଣ୍ଟି ଲମାସନ୍ ହେନ୍ତା ନାଇଁ ଦିଅନ୍। ତ ଏଟା ଦେଖୁନ୍, ଭୋଗ ଇନ ଲଗେଇ ସାରଲି, ତାପରେ ମୁଇଁ ତୁଳସୀ ଗଛ୍କେ ଲଗେଇ ଯିମି। ତ ତୁଳସୀ ଗଛର ଭିଡ଼ିଓ ନାଇକେଁ ମୋର୍ ଥି ନାଇନ, କେନ୍ତା ହେଇଛି କି ଜାନେ। ଆଉ ଇଟା ଦେଖୁନ୍, ତାପରେ ସନ୍ଧ୍ୟା ଟାଇମ୍କେ ଆମେ ପଲେଇ ଆଇସୁଁ ଲକ୍ଷ୍ମୀ ନାରାୟଣ ମନ୍ଦିର୍। ତ କିହେ ତ ନାଇଁ ଥାଇ ସାଙ୍ଗ ଆସ୍ବାର୍ ଲାଗି, ଦେଖିଲି ଫେରି ଆଉ ଝନେ ଆସ୍ଲେ, ସେ ମୋର୍ ନନ୍ଦ ଯେନ୍ଟା ବୋଲସି, ଆସ୍ଲେ ସବୁବେଲେ ଯେ ନାଇଁ ଆସନ୍। ତ ଯେନ୍ତା ଯିମା ବଏଲେ ଇଟା ମୁଇଁ ବାହାରିଥିଲି, ନାଇଁ ହେଲେ ମୁଇଁ ନାଇଁ ବି ବାହାରିଥାଇ। ସାଙ୍ଗ୍ ନାଇଁ ପାଇଲେ ଟିକେ ଭଲ୍ ନାଇଁ ଲାଗେ ନା ଏକ୍ଲା ଆସ୍ବାର୍କେ ଟିକେ ମାର୍କେଟ୍ ଭିତର୍ ଆଡ଼େ। ଆଉ ଇଆଡ଼େ ଟିକେ ଆମର୍ ଅଭ୍ୟାସ୍ ନାଇଁ ବି ଏକ୍ଲା ଆସ୍ବାର୍ଟା। ତ ତଲେ ଦେଖୁନ୍ କେନ୍ତା ଲେଖୁଛନ୍ ଯେ, ଇନେ ନିଜର୍ ନାଁ ଲେଖ୍ବ କି ନିଜର୍ ପରିବାରର୍ ନାଁ ଲେଖ୍ବ ବଲସନ୍, ବାକି ନିକେ ସମସ୍ତେ ମହାପ୍ରଭୁଙ୍କର୍ ନାଁ ଆଉ ତଲେ ଲକ୍ଷ୍ମୀପାଦ ପଦ୍ମ, ତାପରେ ଯେ ଲକ୍ଷ୍ମୀନାରାୟଣ ସବୁ ପୁରା ଲେଖି ଦଉଛନ୍, ଯେନ୍ଟା କି ହେଟା ଭଲ୍ ନାଇଁ ସେ। କାଏଁଥିର୍ ଲାଗି ମହାପ୍ରଭୁଙ୍କର୍ ନାଁ ତୁମେ ମାଡ଼ିକିରି ଗଲନ ଭିତର୍କେ। ନିଜର୍ ନାଁ ମାଡ଼ଲେ ନାଇଁ କେଁ, ଯେନ୍ ମାନେ ଭକ୍ତ ଥିସନ୍ ସେମାନଙ୍କର୍ ଧୁଲି ପଡ଼ଲେ ଆମେ ତାମାନେ ପୁଣ୍ୟ ହେଇଯିମୁ, ଆମେ ତାମାନେ ପାପରୁ ମୁକ୍ତି ହେମୁ ବଲସନ୍। ବାକି ଇଠାନେ ନାଇଁ କେଁ ଉଲ୍ଟିଆ କରିଥିସନ୍। ମୁଇଁ ତ କେତେ ଲୋକକୁ ପୁରା ମନା କରସି ବି, ତୁମେ ବାଟେ ବାଟେ ଲକ୍ଷ୍ମୀନାରାୟଣ ନାଇଁ ଲେଖ, ତରାକେ ହେଲେ ଲେଖ ବଲିକରି। ପୁରା ମଝି ମଝିନ ସେମାନେ ଲକ୍ଷ୍ମୀନାରାୟଣ ବୋଲି ଲେଖି ଦେଇଥିସନ୍ ବଡ଼ ବଡ଼ ଅକ୍ଷର କରି, ଆଉ ଯେ ପାଦ ଚିହ୍ନ ପୁରା କାଟି ଦେଇଥିବେ ଲକ୍ଷ୍ମୀ ପାଦ। ବାହାରଲୁ ଭଟାକି ଆମେ ବି ନାଁ ଲେଖିକରି, ଯେନ୍ଟା କି ଆମେ ଲେଖିଦେଲୁ ମୋର୍ ପ୍ରଧାନ ପରିବାର ମୁଇଁ ଲେଖିଦେସିନ ଆଉ ମୋର୍ ନାଁଟା। ତ ଇଟା ଦେଖୁନ୍, ଚୁଡ଼ି ଚୁଡ଼ା ସବୁ ଇଥର ବସିଛେ, ଅଲଗା ଥର ମାନକୁ ନାଇଁ ବସିଥାଇ, ଯେନ୍ଟା କି ହେଟା ମାନେ ଖାଲି ପ୍ଲାଷ୍ଟିକ୍‌ର ସାମାନ ବସିଥିଲା। ତ ଇଠାନେ ଆମେ କେତେଟା ସାମାନ ଘିନଲୁ, ଯେନ୍ଟା କି ମୋର୍ ନନ୍ଦ ଯେନ୍ଟା ହେବେ ନାଇଁ କେଁ ଲାଗବେ, ହେମାନେ ଘିନଲେ କାନରଟା, ଆଉ ମୁଇଁ ଘିନଲି ସେ ନୁନ୍ ଯେନ୍ ରଖସନ୍ ନାଇଁ କେଁ ଡବା ଯୁଡ଼ିଏ, ତ ହେନ୍ତାଟା ରଖଲି। ବାକି ଚୁଡ଼ି ମାନେ ବି ଭଲ୍ ଭଲ୍ଟା ଥିଲା, ବାକି ନାଇଁ ଘିନି ଚୁଡ଼ି ଚୁଡ଼ା କିଛି, କିଛି ବି ନାଇଁ ଘିନି। ଆମକୁ ଫେର୍ ଯିବାର ଥିଲା ସାଇ ମନ୍ଦିର, ତ ଆପଣମାନଙ୍କୁ ବି ମୁଇଁ ଦର୍ଶନ କରି ଦଉଛେଁ ସାଇ ମନ୍ଦିର। ତ ଇଟା ହଉଛେ ଲାଷ୍ଟ ପାଲି, ଯେନ୍ଟା କି ଆମେ ଆର୍ ଆସୁ ନାଇଁନ ବି। ଏନ୍ତା ଦିନ ହେଲେ ଲକ୍ଷ୍ମୀନାରାୟଣ ମନ୍ଦିରଟା ବହୁତେ ଭିଡ଼ ହେସନ୍ ଇ ମଗଶିର୍ ମାସନ। ତ ଇଟା ଦେଖୁନ୍, କେତେ ସୁନ୍ଦର ସୁନ୍ଦର ପୁରା କାନରଟା ମାନେ ଥିଲା, 20 ଟଙ୍କା କେ ନାଇଁ କେଁ, ସୁନ୍ଦର କାନରଟା ମାନେ ଥିଲା ଯେ ମଙ୍ଗଳସୂତ୍ର ବି ଥିଲା। ବାକି କାଁ କରବ, ମୋର୍ କାନେ ତ ଯାଏନି। ହେନ୍ତେ ବି ମୁଇଁ ଯେତେ ସୁନ୍ଦର ଦେଖଲେ ମତେ ଭଲ୍ ଲାଗ୍ସି, ହେଲେ କାଁ କରବ, ପିନ୍ଧବାର୍ କେ ବି ଇଚ୍ଛା ନାଇଁ ଲାଗେ। ଦେଖବାର୍ କେ ମତେ ଭଲ୍ ଲାଗ୍ସି, ବାକି ପିନ୍ଧବାର୍ କେ ଇଚ୍ଛା ନାଇଁ ଲାଗେ। କେଭେ ବି ମୁଇଁ ନାଇଁ ପିନ୍ଧି କାନେ ହେନ୍ତାଟା। ଦିନେ ବି ପିନ୍ଧବ ନାଇଁ କେଁ, ସେଟା ପୁରା ପାଚି ଯାଏସି ଆଉ ଯେ ରକତ୍ ବି ବାହାରି ପଡ଼୍ସି। ତ ଇଟା ଦେଖୁନ୍, ମୁଇଁ ଡବା ଯୁଡ଼େ ଘିନଲି ଆଉ ସେମାନେ ଘିନଲେ। ତାପରେ ଆମେ ଇଟା ପଲେଇ ଆସ୍ଲୁ ଶିରିଡ଼ି ସାଇ ମନ୍ଦିର୍ କେ। ଦେଖୁନ୍, ଆଉ ଇଠାନେ ବି ବହୁତ୍ ଭିଡ଼ ଥିସନ୍, ଯେନ୍ଟା କି ଇନେ ଭଜନ୍ କରୁଥିସନ୍, ସବୁଦିନ ଭଜନ୍ କରସନ୍ ତାମାନେ। ଆର୍ ପ୍ରତ୍ୟେକ ଗୁରୁବାର ଦିନ ଯେନ୍ ମାନେ ମାନସିକ କରିଥିସନ୍, ସେମାନେ ବହି ବାଣ୍ଟସନ୍ ଆଉ ଯେ ମିଠା ଦେସନ୍। ଆମେ ଇଟା ମାନେ ପୂଜାରୀକେ ମାଗ୍ଲୁ, ଯେନ୍ଟା କି ବିଭୂତି ଟିକେ ମାଗ୍ଲୁ ଯେ ସେମାନେ କଦଲୀ ଭୋଗ ଦେଲେ ଆଉ ଲଡୁଟେ ଆଉ ବହି ଗୁଟେ ଦେଲେ। ଆଉ ଇନେ ଯେତେ ଶକ୍ତି ଆମର୍ ସେତେ ଦାନ୍ ଦକ୍ଷିଣା ଦେଇକରି ଆମେ ତାପରେ ଆମେ ବାହାରି ଆଏସୁଁ ଘରକେ। ତ ଆସ୍ଲା ବେଲକେ ତାର୍ ନାଇଁ ହୁଏ, ପୁରା ଥଣ୍ଡା ଲାଗୁଛେ। ଆର୍ ଦେଖୁନ୍, କଦଲୀ ଆଉ ଫୁଲ ଗୁଟେ ଗୁଟେ ଦେସନ୍, ସବୁ ନ ଦେସନ୍। ସେ ଲକ୍ଷ୍ମୀନାରାୟଣ ମନ୍ଦିରେ ବି ଖାଲି ଫୁଲ୍ ନ ଦେସନ୍। ଆଗରୁ ଭୋଗ ଦଉଥିଲେ, ବାକି ଏବେ ଭୋଗ ବି ନାଇଁ ଦେବାର୍ ନ ହେନେ। ଠିକ୍ ଟାଇମ୍ କେ ଯିବ ବେଲେ ଭୋଗ ଦଉଥିବେ କି କାଣା କି ଜାନେ, ବାକି ଟିକେ ଟିକେ ଆଗରୁ ଦଉଥିଲେ, ଏବେ ସେନୁ ନାଇଁ ଦେବାର୍ ନ ବି। ଇଟା ଦେଖୁନ୍, ଆମେ ଘରକେ ଆସ୍ଲା କେ ଆମକୁ ହେଇଗଲା ପୁରା କେତେ 8 କି 8:30 ପୁରା ବାଜି ଯାଏସିନ, ଟିକେ ଡେରିକେ ଗଲୁ। ତ ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓ କେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।